କରୁଛେ ଆପଣମାନେ ଭଲ୍ ଥିବେ, ମୁଇଁ ବି ଏନେ ଭଲ୍ ଅଛେଁ। ଆଉ ମୋର୍ ମନ୍ଦିରା ନାଗ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନକେ ବହୁତ ବହୁତ ସ୍ୱାଗତ। ତ ଆଜ୍ ମୁଇଁ ଆପଣମାନକେ ଗୁଟେ ନୂଆ ବ୍ଲଗ୍‌ରେ, ମାନେ ନୂଆ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ତ ଆଜିର୍ ବ୍ଲଗ୍‌ରେ କାଣା ଅଛି, ତ ବାସ୍ ଦେଖୁଥିବେ। ତ ଯଦି ମୋର୍ ଚ୍ୟାନେଲ୍‌ରେ କେହି ନୂଆ ଅଛନ୍, ତ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର, କମେଣ୍ଟ କରି ବିଲକୁଲ ବି ନି ଭୁଲବେ, ଆଉ ହଉଛେ ଟିକେ ଫ୍ୟାମିଲିରେ ସେୟାର କରିଦେବେ। ତ ବାସ୍ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ମୁଇଁ କାଣା କରୁଛେଁ। ଆଉ ଦେଖୁନ୍, ମୁଇଁ ଏଖିନା ଗାଧି ପଡ଼ିକିନା ଆସିଗଲିନ, ରେଡ଼ି ବି ହେଇଗଲିନ। ତ ବାସ୍ ନାସ୍ତା ଉସ୍ତା ନିହା କରେ, ନାସ୍ତା ଟିକେ କରିନେବି, ତାପରେ ଯାଇକିନା ତ ବାସ୍ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ତ ବାସ୍ ମୁଇଁ ଏଖେନ୍ ନାସ୍ତା କରୁଛେଁ। ନାସ୍ତାରେ ଆଜ୍ କିଛି ନି ନା, ଖାଲି ସୁଜି ଟିକେ କରିଥିଲି। ତ ବାସ୍ ସୁଜି ଟିକେ ଖାଉଛେଁ। ତ ବାସ୍ କିଟୁ ଆଉ ଆମେ ଏଖେନ୍ ଖାଇ ଖୁଆ ସାରିଦେଲୁନ ନା ମା। ଆଜ୍ ଆମେ ଜଲ୍ଦି ହିଁ ମାମା କରି ପକାଲନୁ, କାଏଁଯେ କି ଆଜ୍ ଆମର୍ ନାସ୍ତା ଖାଲି ସୁଜି ଥିଲା। ତ ସୁଜି ଟିକେ ଖାଇଲେ ଭୋକ୍ ବଡ଼ା ଲାଗ୍ସି, ରୁଟି ଉଟି ଖାଇଲେ ଟିକେ ଏତେ ଜଲ୍ଦି ଭୋକ୍ ନି ଲାଗେ। ତ ବାସ୍ ଆମେ ମାମା ଖାଇଲୁ, ଏଖେନ୍ ଆମେ ଡୁନୁ ଡୁନୁ କର୍ମୁ, ଫିର୍ ଡୁନୁ ଡୁନୁ କର୍ମୁ ନା ମା, ଫିର୍ ଡୁନୁ କରିକିନା ଉଠମୁ, ତାପରେ ଫିର୍ ଆପଣମାନଙ୍କର ସାଙ୍ଗେ କଥା ଲାଗମୁ। କହିଦେ ମା, ଟାଟା କହିଦେ। ଆଉ ପାଉ ଗୁଟେ ଦେଇଦେ, ପାଉ ଗୁଟେ ଦେଇଦେ, ପାଉ ଗୁଟେ ଦେଇଦେ। ଓହୋ, ମୋର୍ ମା ପାଉ ଗୁଟେ ଦେଇଦେଲା। ହଉ, ଚଲ୍। କେନ୍ତା ଡୁନୁ କରୁଛେ, କର୍ ମା, ଡୁନୁ କର୍ ଗୋ, ଡୁନୁ କର୍। ହଁ, ଏଖେନ୍ ଡୁନୁ କରବ ନା? ଓହୋ, ଆଉ ତମର୍ କମଲ୍ କାଇଁ? କମ୍ବଲ୍ ନି ଉଢ଼? କାଏଁ ନି ଉଢ଼ସ କମ୍ବଲ୍? ଦେଖେଇ ଦିଅ, କେନ୍ତା ଉଢ଼ସ ଯେ। କେନ୍ତା ଉଢ଼ ମା କମ୍ବଲ୍? ଦେଖେଇ ଦିଅ। ହେନ୍ତା ସେ କମ୍ବଲ୍ ଉଢ଼ସି ଇହାଦେ। ତମର୍ ତକିଆ କାଇଁ ମା, ତକିଆ? ତକିଆ କେନ୍ଟା ତମର୍? ହଁ, ଶୁଅ। ଶୁଅ କହ। ଦେଖବ ତି ମୁଡ଼େ ବାଜବା। ମୁଡ଼େ ବାଜବା ହେନେ। କେନ୍ ଉପରକେ ଯାଇଛୁ? ଏନେ ଆ, ଏନେ ଆ, ଏନେ ଆ। ତ ବାସ୍ ମୁଇଁ ଟିକେ ଏଟା ଶୁଇଥିଲି, ଜଷ୍ଟ ଟିକେ ଦେରି, 5-10 ମିନିଟ୍। ଆଉ କିଟୁ ଦେଖୁନ୍ ଶୁଇଛେ। ଇଆଡ଼େ ଏଖେନ୍ କାଣା ନା ଖରାଟା ଏଖେନ୍ ବଢ଼ି ଚାଲିଛେ ବହୁତ। ଖରାଟା ଏଖେନ୍ ବହୁତ ବଢ଼ି ଚାଲିଛେ, ଥଣ୍ଡା ଏନ୍ତା ହାଲକା ହାଲକା ଲାଗ୍ସି ସନ୍ଧ୍ୟା ଟାଇମ୍‌ରେ, ଆଉ ଏନ୍ତା ଦିନ ବେଲେ ତ ଖରା ହିଁ ଲାଗୁଛେ। ତ ବାସ୍ ଏଖେନ୍ ଦେଖୁନ୍ ଭିଡ଼ିଓରେ ଆଉ କାଁ କାଁ ଅଛି। କିଟୁ ଆରାମସେ ଏଖେନ୍ ଶୁଇଛେ, ତାଙ୍କର ବାପା ଏଖେନ୍ ଫୋନ୍ କରିଥିଲେ ବେଲେ ବାସ୍ ମୋର୍ ଝୁମାଟା ଫାଟିଗଲା। ସମୟ ଏଖେନ୍ 2 ବାଜି 5-10 ମିନିଟ୍ ଆଉ ଅଛେ। ହେଇଗଲାନ, 4ଟା ହେଇଗଲାନ, କାମ କିଛି ନି ହୁଏ। ଦେଖୁନ୍ କପଡ଼ା ଫପଡ଼ା ପଡ଼ିଛେ, ଝାଡ଼ୁ ଉଡ଼ୁ କିଛି ନି ହୁଏ। ତ ବାସ୍ ମୁଇଁ ଯାଉଛେ ଏଖେନ୍ କାମ କରବି। ତ ବାସ୍ ସେ କାମ ଧାମ ସରିଗଲା, ଟାଇମ୍ ହେଇଗଲାନ, 5ଟା ହେଇଗଲା। ପାଏନ୍ ଥରେ ଆଉ କେତେ ଆନିକ୍ ଅଛେ, ବାସ୍ ରନ୍ଧା ବଢ଼ା ଏଖେନ୍ ବାକି ଅଛେ। ତ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ମୁଇଁ ଆପଣମାନକେ କାହିଁ ନେଇକିନା ଯାଉଛେଁ। ଭିଡ଼ିଓରେ କଣ୍ଟିନ୍ୟୁ ଥିବେ ତେବେ ତ ଦେଖିବେ, ଆଉ ପ୍ଲିଜ୍ ଭିଡ଼ିଓକେ ଏନେ ସ୍କିପ୍ ନି କରବେ, ଦେଖୁଥିବେ। ତ ବାସ୍ ଏଟା ଆମେ ଆମର୍ ଘରୁ ଏଖେନ୍ ବାହାରି ଗଲୁ, ଆଉ ଦେଖୁନ୍ ଖେତ୍ ଖେତ୍ ହେଇକିନା ଏଖେନ୍ ଯିମୁ, ମୁଇଁ ଆଉ ମୋର୍ ନଣନ୍ଦ ଯାଉଛୁଁ। ତାପରେ ସେ ଝିଆରୀ ଛୁଆ ପଛେ ଆସବେ କହିଲେ, ସେ ରେଡ଼ି ହେଇନି ଥିଲେ। ତ ବାସ୍ ଆମେ ଏଟା ଏଖେନ୍ ଯାଉଛୁଁ, କାହିଁ ଯାଉଛୁଁ ଦେଖୁଥାଉଁ ଭିଡ଼ିଓରେ। ଆଉ ଦେଖୁନ୍ ନଜାରା କେନ୍ତା ହେଇଛେ। ମୁଇଁ ବି ଯିମି ଦେଖା। ବୁର ଖାଉଛେ। ତ ବାସ୍ ଏଖେନ୍ ମୁଇଁ ଯାଉଛେ, ଦେଖୁନ୍ ମୁଇଁ କାହିଁ ଯାଉଛେ, ଆପଣମାନକେ ମୋର୍ ସାଙ୍ଗରେ ସାଙ୍ଗରେ ଯାଉଥିବେ। ତ ଦେଖୁନ୍ ଇଆଡ଼େ ପୁରା ଖେତ୍, ଇଆଡ଼େ ପୁରା ଚାଷ୍ ଉଷ୍ କରିଛନ୍ ସବୁଆଡ଼େ। ଆଉ ସେ ସାଇଡ଼୍‌ରେ ଟମାଟର ଗଛ୍ ହେ। ଆଉ ଏଟା ଏଖେନ୍ ଆମେ ଖେତ୍ ଖେତ୍ ହେଇକିନା ଯାଉଛୁଁ। ଆଉ କାଁ କହେସନ୍ କି ଅନ୍ଧାର୍ ବି ହେଇଯାଉଥିଲା ବେଲେ କିଟୁକେ ନି ଆନଲୁ। ଆଉ ମୁଇଁ ଆକ୍ଚୁଆଲି ଆଡ଼େ କାଣା କିଟୁକେ ବି ନି ଆନସି, କାଏଁଯେ କି କହେସନ୍ ହାୱା ପାଏନ୍ କେନ୍ତା କାଣା। ତ ବାସ୍ ଦେଖୁନ୍ ଏନେ ଗାଢ଼ାରୁ ଏଖେନ୍ ପାର୍ ହେସୁଁ। ନାଇଁ ପଡ଼ି ପୁଡ଼ା ନି ଯାଉନ। ତ ଦେଖୁନ୍ ଚାରିଆଡ଼େ ଏଖେନ୍ ମାନେ ତ ରୂପା ରୂପି ହେଇଯାଇଛେ, ସବୁଆଡ଼େ ଦେଖିକରି ବି ପୁରା ସବୁଜ୍ ଶ୍ୟାମଳ ସୁନ୍ଦର୍ ଖେତ୍ କା ଦେଖାଯାଉଛେ, ଦେଖିକରି ବହୁତ୍ ସୁନ୍ଦର୍ ହେଇଛେ। ଆଉ ଏଟା ଆମର୍ ଡେମ୍‌ଟା ଦେଖୁନ୍, ଘର୍ ପାଖେ ହିଁ ପୁରା ଡେମ୍‌ଟା ଅଛେ। ତ ବାସ୍ ଏଖେନ୍ କାଁ କହେସନ୍ କି ହେ ଜାଗାକେ ପହଞ୍ଚୁଛୁଁ, ଯେନେ ଆମେ ଯାଉଛୁଁ। ସେଟା ପୁରା ଗ୍ରୀନ୍ ଦେଖାଯାଉଛେ ନା ହେଟା? ଗୋଟେ ଖେତରେ ବି ଉଠେ ହେଲେ ମସ୍ତ ଦିଶବା ନା? ଏଖେନ୍ ତାକେ ନି ବତେଇମି। ମୋବାଇଲ ଆଗ ଖୋଜୁଥିଲା। ହାଏ। ତ ବସ୍ ଆମେ ଏଖେନ୍ ଦେଖ ହରା ଭରା ସୁରସୋ ଫୁଲ୍ ଗଛ୍ କାରେ ପହଞ୍ଚି ଗଲୁ। ଦେଖୁନ୍ କେନ୍ତା ହେଇଛେ ନଜାରା। ମୁଇଁ ବହୁତ ଦିନ ଭାବୁଥିଲି କି ମାନେ ଏନେ ଆସବି ଆସବି କହିକିନା, ଲେକିନ୍ ଟାଇମ୍ ନି ମିଲୁଥିଲା। ତ ବସ୍ ଏଖେନ୍ ଟିକେ କାମ୍ ସରେଇଛୁଁ, ଆଉ ଟିକେ ହେନ୍ତା କିଛି ବାକି ଅଛି, ଲେକିନ୍ ମୁଇଁ ଯାଏଁ କହିଲି ଆଉ ଦେଖେଇକିନା ଆନବି। ଦେଖୁନ୍ ନଜାରା କେନ୍ତା ହେଇଛେ, କମେଣ୍ଟରେ ଜନାବେ। ଇ କିନ୍ତୁ ପୁରା ପାଖକୁ ଏତେ ଭଲ୍, ଦୂରରୁ ଭଲ୍ ଦେଖାଯାଉଛେ ନା? ତ ବସ୍ ଦେଖୁନ୍ ସବୁଆଡ଼େ କେନ୍ତା ପୁରା ଭରା ପୁରା ସୁରସୋ ଫୁଲ୍ ହେଇଛେ, ଦେଖିକିରି ବହୁତ ସୁନ୍ଦର ଲାଗୁଛେ। ଆଉ ସେଟା ଆକ୍ଚୁଆଲି ଦେଖେଇ ଦଉଛେଁ ରହୁ, ଏଟା ଆମର୍ ଡ୍ୟାମ୍ଟା ଏ, ପିତାମହଲ ଡ୍ୟାମ୍, ଯେନ୍ ମୁଇଁ ଆପଣମାନକେ ଦେଖେଇଥିଲି। ତ ବସ୍ ଏଖେନ୍ ସନ୍ଧ୍ୟା ଟାଇମ୍ ହେଇଗଲାନ, ଆଉ କିଟୁକେ ନି ଆନି, ତ ବସ୍ ଜଲ୍ଦି ହିଁ ପଲାମୁ। ଆଉ ଏ ସାଇଡ଼୍ରେ ଦେଖୁନ୍ ଖେତ୍ ଅଛେ, ଏଟା ରୁପା ରୁପି କରିଦେଇଛନ୍। ଆଉ ଏନେ ଘୁର୍ନା ତଲେ ଦେଖା ନି ଯିବାର୍, ଏନେ ଗୁଟେ କୁଆଁଟେ ଅଛେ। ତ ବସ୍ ନଜାରା ଦେଖୁନ୍ ଆଉ କମେଣ୍ଟରେ ଜନାବେ। ମୁଇଁ ଆପଣମାନକର୍ ଲାଗି କାହିଁ କାହିଁ ନି ଆସୁଛେ, କାହିଁ ଖେତ୍ ଖରାନ୍ ସବୁ ଦି ଆସୁଛେ। ତ ପ୍ଲିଜ୍ ମୋର୍ ଭିଡ଼ିଓକେ ପୁରା ଫୁଲ୍ ସପୋର୍ଟ କରବେ, ଆଉ ସ୍କିପ୍ ବିଲକୁଲ ନି କରବେ, ଦେଖୁଥିବେ। ଆଉ ଦେଖୁନ୍ ସେ ସାଇଡ଼୍, ରୁହ ଟିକେ ଦେଖଉଛେ। ସେ ସାଇଡ଼୍ରେ ଦେଖୁନ୍ ଗୁଟେ ୟେଲୋ କଲର୍ର ମାନେ ପିନ୍ଧିଛନ୍, ସେ ଦେଢ଼ ଶଶୁର ଲାଗନ୍, ତାଙ୍କର୍ ବି ଏଖେନ୍ ଭେଣ୍ଡି ଚାଷ୍ ହଉଛେ। ଆଉ ଏନେ ବେଶୀ ଧାନ୍ ଚାଷ୍ ହେସି, ଆଉ ଡ୍ୟାମ୍ଟା ପାଖରେ ଅଛେ କହିକିନା ମାନେ ବର୍ଷରେ ଦୁଇଥର ଚାଷ୍ ହେଇଯିସି। ହେଲେ ଏଥର ବି ହେନ୍ତା ଚାଷ୍ ହେଇଛେ। ଏଇ, ହଗି ବସିଛ ନା କାଏ? ବସ୍, ମୁଇଁ ଏଖେନ୍ ଘର୍ ଯାଉଛେଁ। ସବୁଆଡ଼େ ଦେଖା ଦୁଖି କରିଦେଲି। ହେଲେ ତ ଲୋକ୍ କାଁ କରବେ, ହଗି ହୁଗା ବସି ଯାଉଛନ୍ ଭିଡ଼ିଓ ବନାତେ ବନାତେ। ତ ବସ୍, ଆଜି ସୁରସୋ ଫୁଲ୍ ବଗିଚା ଆପଣମାନକେ କେନ୍ତା ଲାଗଲା କମେଣ୍ଟରେ ଜନାବେ। ବିଲକୁଲ ବି ନି, ତମେ ବିଲକୁଲ ବି କମେଣ୍ଟ ନି କରବ। ଆଉ ଦେଖୁନ୍, ଏଇ ହିରୋଇନ ଗାର୍ ତ ମାନେ କାଁ କହେସନ୍ କି ଫଟୋ ସରବାର ହିଁ ନି, ସେଲ୍ଫି ଉପରେ ସେଲ୍ଫି। ହେଲା, ହଁ। ରେ, ଆଉ ଇଏ ବାବା। ମତେ କେତେ କିଛି ଅଛି। ଆସ ଫଟୋ ଉଠେଇବା। ହଁ, ଓଖାନେ ଏଟା ଭଲ ଦିଶୁଛି, ଭଲ ଦିଶୁଛି। ବସ୍, ମୋର୍ ଦେଖିଦେଲି, ଏଖେନ୍ ମୁଇଁ ଯାଉଛେଁ। ରାସ୍ତା ବହୁତ ଡେଞ୍ଜର ଅଛେ, ପଡ଼ି ପୁଡ଼ା ନି ହୁଏନ। ଦେଖୁନ୍, ଏଖେନ୍ ଏଟା ମାନେ ରୁପା ରୁପି ଚଲିଛେ, ଧାନ୍ ରୁପା ହେଇଯାଇଛେ। ଆମର୍ ଘର୍ ସେଟା ରହେଲା, ଏଟା ଆମର୍ ଦିଅରାନ୍। ପଡ଼ିଯିବୁ। ନି, ନି, ଥା ହେନେ। ହଁ, ଥା ହେନେ। କିଟୁ କେନ୍ତା ଦୌଡ଼ି ଦୌଡ଼ି ଭାଗୁଛେ, ତାକେ ଖାଲି ଦୌଡ଼ଉଥାଅ। ପଡ଼ିଗଲୁ ମା? ଆଦେ ପଡ଼ିଗଲା କିଟୁ। ଓହୋ, ମୋର୍ ମାଟା ପଡ଼ିଗଲା କିରେ? ଉଠ ମା, ଉଠ। ଓ, ବାଜଲା କି ଗୋ? କେନ୍ ବାଜଲା? ହଁ, ଆଉ ଟିକେ ଜୋରସେ। ହେଇଗଲା, ଚଲ। ତ ବାସ୍, ଏଖେନ୍ କିଟୁ ଗୋଡ଼ ହାତ ଧୁଆ ଧୁଇ କରମୁ। ନା ମା, କିଟୁ ଗୋଡ଼ ଧୁଇବ ନା? ଖାଲି ଦୌଡ଼ୁଥିସି ଏ। ନା କିଟୁ, କାହିଁ ଦୌଡ଼ୁଛ ରେ? କେନ୍ତା ଦୌଡ଼ୁଛେ ଦେଖ ନା, ତାର୍ ପଛେ ମୁଇଁ ଖାଲି ଭାଗୁଥିସି କ୍ୟାମେରା ନେ। ମା, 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 ପଡ଼ିଯିବ। ଆଉ ଏତ୍କି ଟିକେ ଟୁଇଁଟା ଦେଖ ହଁ, ସିକଡ଼ି ଖୁଲି ପକାବା ଦେଖ ହଁ। ଦେଖ। ବାବାରେ, ମାମା କବାଟ ଖୁଲି ପକାଲି। କିଏ ଆସୁଛନ୍ କି? କେହି ନି ତ, ବାପା ପଛେ ଆସବେ। ଲଗେଇ ଦିଅ, କବାଟ ଲଗେଇ ଦିଅ। ଆଉ ଚલો, ଗୋଡ଼ ହାତ ଧୁଇ ହେବ, ଚલો। ଦେଖୁନ୍ କିଟୁ କାଣା ହଉଛେ, ତେଲ୍ ଲଗେଇଦେଲି, ସ୍ୱେଟର ବିଲକୁଲ ପିନ୍ଧିକି ନି ଖୁଜବାର୍। କର୍, ଦେଖମେ, କର୍ ତ କାଣା କରୁଥିଲୁ ଯେ। କର୍ ଦେ ଟିକେ, ଏଇ, କିନ୍ଦ୍ରୁନି, ପଡ଼ିଯିବୁ। କର୍, କାଣା କରୁଥିଲୁ ଯେ, ସର୍କସ କରୁଥିଲୁ ପରା ବହୁତ। ହଁ। ନାଚି ଦେ ମାମା, କିଟୁ ନାଚି ଦେ। କିଟୁ ମାମା, ନି ନାଚ, କିଟୁ ମାମା। କାଟା? ପାଖେ ନି, ଚଲ୍ ସ୍ୱେଟର ପିନ୍ଧ ଆଗେ। ମାମା ଖାଇବ ଫିର୍ ଯାଇକିନା, ବୁଝିଲ? ପଢ଼ବୁ। କିଟୁ ଏଖେନ୍ ଦେଖୁନ୍ ପାଠ ପଢ଼ବା ନା ମା, ସେ ତାର୍ ଖାତା, ବହି, ସିଲେଟ୍ ଖଡ଼ି ସବୁ ବାହାର କରୁଛେ। କେନୁ ବା ଦେଖେଇ ଦେ, ଟିକେ ଦେଖେଇ ଦେ। ହସେଇ ଦେ ଟିକେ। ଏ ଦେଖ, ସେ ବହି ତାର୍ ବାହାର କରୁଛେ, ଏଖେନ୍ ପାଠ ପଢ଼ବା ନା ମା?